ଆଜ୍ଞା ଜୁହାର, ଏସ୍ପି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଆଜି ଆମେ କିଛିଟା ଷ୍ଟ୍ରେଟ୍ କୁର୍ତ୍ତି, ଯେନ୍ଟା ମାର୍କେଟରେ ମେ ବି ଇଟା ସବୁଠୁ କମ୍ ରେଞ୍ଜର ଆସୁଛେ ଏଗୁଡ଼ାକ, ଆଉ କିଛିଟା ଗାଉନ୍ ନେଇକିରି ଆସିଛୁଁ। ଆମର୍ ଷ୍ଟୋରଟା ପୋଖରୀପୁଟରେ ଅଛି, ଭୁବନେଶ୍ୱର ପୋଖରୀପୁଟରେ ଅଛି। ଯେନ୍ମାନେ ଆସବାର୍ ଲାଗି ଚାହୁଁଛନ୍, ଘରକେ ଆସିପାରବେ, ଆସିକିରି ଦେଖିପାରବେ ଯେନ୍ ପ୍ରଡକ୍ଟ ଆଭେଲେବୁଲ୍ ଥିବା। ଆମେ କାହିଁକି ଅନଲାଇନ୍ ଦିଆ ହଉଛି, ସେଥିପାଇଁ କିଛିଟା ପ୍ରଡକ୍ଟ ଆମର ସେଲ୍ ହେଇଯାଉଛି, ସେଟା ଦେଖିଥିବେ ଆଉ ଆସିବେ ବେଲେ ଆପଣ ହିଁ ପ୍ରୋବ୍ଲେମରେ ପଡୁଛନ୍। ତ ମତେ ପଚରେଇକିନି ବି, ଫାଷ୍ଟ ତ ପଚରେଇକିନା ଆସିବେ, ଦୁଇରେ ଯେନ୍ ଯଦି ଗୋଟେ ପର୍ଟିକୁଲାର ପ୍ରଡକ୍ଟ ନେବାର୍ ଲାଗି ଚାହୁଁଛନ୍, ସେ ବାବଦରେ ଟିକେ ପଚରେଇ ଦେବେ। ଏଟା ଦେଖୁନ୍, ଷ୍ଟ୍ରେଟ୍ କୁର୍ତ୍ତି କିଛିଟା, ଫ୍ରଣ୍ଟ ବ୍ୟାକ୍ ବୋଥ୍ ଏଟା ଅଛେ। ଏ ବହୁତ ଜଲଦି ଆପଣମାନକେ ଏତାର ଦୁପଟ୍ଟା ଆଉ ପ୍ୟାଣ୍ଟ ବି ମିଲିଯିବା। ଦୁପଟ୍ଟା ପ୍ୟାଣ୍ଟ ମାନେ ସେଟ୍‌ର କଲେକ୍ସନ୍ ଏନ୍ତା ସବୁ ଆମେ ଆନମୁ ବହୁତ ଜଲଦି। ଏଟା ଦେଖୁନ୍, 3/4 ସ୍ଲିଭ୍ ଅଛେ, ଏଟା 42 ସାଇଜରେ ଅଛେ। ଏଟା ସବୁ ସାଇଜ ମିଲିଯିବା, ସବୁ ସାଇଜ ତାର ଆପଣମାନେ ଆରାମସେ ପାଇଯିବେ। 850ରୁ ଷ୍ଟାର୍ଟିଂ ଆସବା, ବଟ୍ ଯଦି ଆପଣକେ ବଡ଼ ସାଇଜର ଦରକାର, ଆପଣ ପ୍ରାଇସ୍ ଟିକେ ବେଶୀ ଆସବା। ଏଟା ଗୋଟେ ଗଲା ଦେଖୁନ୍, ତାପରେ ଏଟା ଗୋଟେ ବ୍ଲୁ କଲରରେ ଦେଖୁନ୍, ଫ୍ରଣ୍ଟ ବ୍ୟାକ୍ ବୋଥ୍ ଅଛେ। ଏଟା 44ରେ ଅଛେ, 44 ତକ୍ 850। ତାନୁ ଆଉ ଯଦି 36 ତକ୍ ଯେ ମଗାବେ, ତାଙ୍କରଟା ଆଉ ଟିକେ କମ୍ ପ୍ରାଇସ୍ ଆସବା। ଆଉ ଟିକେ କମ୍ ପ୍ରାଇସ୍ ମାନେ ଟିକେ କମ୍ ପ୍ରାଇସ୍ ଆସବା। ଏନ୍ତା ସେ 850 ମାନେ ଫିର୍ ଆପଣ ଯଦି କହିବେ ଏଇଟା 750, 750 ନାଇଁ ପରେ 800ରେ ଆସିଯିବା ଆପଣଙ୍କର 34, 36 ସାଇଜ୍ ଗୁଡ଼ାକ 800ରେ ଆସିଯାଇପାରବା। ଏଇଟା ଦେଖୁନ୍, ଏଟା ବି 44 ସାଇଜରେ ଅଛି। ଆଉ ଯେନ୍ମାନେ ନେବେ ବି ଆରାମସେ ଏଟା ଢିଲା କରିପାରବେ। ଲୁଜିଂ କେତେ ଦିଆହେଇଛି ଦେଖୁନ୍, ଲୁଜିଂ ମାନେ ପୁରା। ଆଉ ମୁଁ ବାରମ୍ବାର କହୁଛେ, ମାର୍କେଟରେ ଯେନ୍ଟା ମିଲୁଛି ସେଟା ଆମର୍ ପ୍ରଡକ୍ଟ ବିଲକୁଲ ବି ନୁହେଁସି। ଆମେ ନିଜେ ଇନ ଷ୍ଟିଚିଂ କରସୁଁ, ମୋର୍ ସାମ୍ନାରେ ହିଁ ସବୁ ଷ୍ଟିଚିଂ ହେସି। ଏଇଟା ଦେଖୁନ୍, ଲୁଜିଂ ଦିଆହେଇଛି, 1.5 ଇଞ୍ଚର ଲୁଜିଂ ଦିଆହେଇଛି। ଯଦି ଜଣେ ଲୁଜ୍ କରିକି ପିନ୍ଧମି କହିଲେ ବି ଆରାମସେ ପିନ୍ଧି ପାରବା। ଧୁଇଲା ପରେ ଶ୍ରିଙ୍କ ହେସି, ସେଥିର୍ କାଜେ ଗୁଟେ ସାଇଜ୍ ସବୁବେଲେ ବଡ଼ରେ ମଗେଇଥିବେ। ଯାହାକି ଯେ 44 ପିନ୍ଧୁଛନ୍, 46 ମଗାବେ। ଧୁଇଲା ପରେ ଯେହେତୁ ଶ୍ରିଙ୍କ ହେସି, ଆଉ କପଡ଼ା ଟିକେ ଥିବାର କଥା, ମାନେ କଟ୍ ଟୁ କଟ୍ ସାଇଜ୍‌ରେ ଯଦି ମଗେଇଦେବେ ବେଲେ ପଛକେ ପ୍ରୋବ୍ଲେମ୍ ହେବା। ଯଦି ଆମେ ତ ଏନ୍ତେ ଲେଡ଼ିଜ୍ ମାନେ ମୋଟା ପତଲା ଚାଲିଥିସି ନା ଆମର୍। ଏଇଟା ଦେଖୁନ୍, ଫ୍ରଣ୍ଟ ବ୍ୟାକ୍ ବୋଥରେ ଅଛି, ସ୍ଲିଭ୍ ବି 3/4 ଅଛି, ସ୍ଲିଭ୍ ବି 3/4 ଅଛି। ଆଉ ଗୋଟେ ଦେଖିବା, ଏଇଟା ଟିକେ ବେଶୀ ପ୍ରାଇସ୍ ଆସବା, ଏଇ କପଡ଼ା ପ୍ରାଇସ୍ ଟିକେ ବେଶୀ ବୋଲିକିରି ହିଁ ଏଇଟା ଟିକେ ବେଶୀ ପ୍ରାଇସ୍‌ରେ ଆସବା। ଏଇଟା 38 ସାଇଜରେ ଅଛି, 38 ନା 36ରେ ଅଛି, 36ରେ ଅଛି ଏଇଟା। ତାର ବି ଆଗ ପଛ ଦୁଇଟା ଯାକର ସେମ୍ ପାଇବେ, ହାତ ବି 3/4ରେ ପାଇବେ। ଯାହାକି ଯଦି କଷ୍ଟମାଇଜ୍ କରାବାର ଅଛି, ସ୍ଲିଭ୍ ଛୋଟ କରାବାର ଅଛି କି ଫୁଲ୍ ଲେନ୍ଥ କରାବାର ଅଛି, ସେଇଟା ବି ହେଇପାରବା। ବଟ୍ ସବୁ କଷ୍ଟମାଇଜେସନ୍ ଯେନ୍ଟା ବି ଯଦି ଚେଞ୍ଜ କରବେ, ନେକ୍ ଡିଜାଇନ୍ ଚେଞ୍ଜ କରୁନ୍ କି କିଛି ବି କରୁନ୍, ବାକି ସେଲର୍ ମାନେ ହେନ୍ତା ଦେଇ ଦଉଥିବେ ମେ ବି। ମତେ ଯେତେ ଲୋକ୍ କହେସନ୍, ଯେତେ ମୋର୍ କଷ୍ଟମର୍ କହେସନ୍, ମୁଇଁ ଜାନିଛେଁ, ବାକି ସେଲର୍ ତ ପ୍ରାଇସ୍ ଅଧିକା ନାଇଁ ନିଅନ୍, ଆପଣ କାଏଁ ଅଧିକା? ଆମର୍ କଷ୍ଟମାଇଜ୍‌ରେ ଏକ୍ସଟ୍ରା ଚାର୍ଜ ସବୁବେଲେ ଆସବା। ମୁଇଁ ଇନକେ ହେଲେ ବି ଯେନ୍ ମାନେ କହୁଛନ୍, ଏକ୍ସଟ୍ରା ଚାର୍ଜ କଷ୍ଟମାଇଜ୍‌ରେ ଲାଗ୍ବା। ଇଟା ମାନେ ସବୁ ଆପଣକେ 850 ଆଏବା, ଅପ୍ ଟୁ 46 ସାଇଜ୍ ଏ। 44, 46 ତକ୍ ଆପଣ 850ରେ ଆରାମସେ ଆସିଯିବା। ଏଇଟା ଦେଖୁନ୍, କିଛିଟା ଗାଉନ୍। ଆଚ୍ଛା, ଆମର ପାଖେ ବହୁତ ଭଲ୍ ଭଲ୍ ବେଗ୍ କଲେକ୍ସନ୍ ବି ନୂଆଟା ପଲେଇଛେ, ହ୍ୟାଣ୍ଡ ବେଗ୍ ଟାଇପ୍‌ର, ଦେଖେଇଦେମା। ଏଇଟା ଦେଖୁନ୍, ଗାଉନ୍ କ୍ଲିପ୍ କଲର୍‌ରେ ଅଛେ। ଏଟା ପୁରା ଫୁଲ୍ ଲେନ୍ଥ ଅଛେ। ଆଉ ଇ ଗାଉନ୍‌ର ତଲ୍ ଘେରରେ ମଝିରେ ଯେନ୍ କପଡ଼ା ଦିଆହେଇଛେ, ଫ୍ରଣ୍ଟରେ ସେଇ କପଡ଼ାଟା ଦିଆହେଇଛେ, ବ୍ୟାକ୍ ସାଇଡ୍ ପୁରା ପ୍ଲେନ୍ ଅଛେ। ବଟ୍ ଇ ବର୍ଡରଟା, ରୁଦ୍ରାକ୍ଷ ବର୍ଡରଟା ଯେନ୍ ଦେଖୁଛନ୍, ପୁରା ଟୋଟାଲରେ ହିଁ ଦିଆହେଇଛେ। ଇ ଗୁଟେ ଗାଉନ୍, ଇଟାର ପ୍ରାଇସ୍ ଖାଲି ଆସବା 1650 ଆସବା। ଯେହେତୁ ଫ୍ରଣ୍ଟରେ ବି ଟିକେ ଏକ୍ସଟ୍ରା ଦିଆହେଇଛେ, ଇଟା ଆସବା 1650 ଆସବା, ପ୍ଲସ୍ ସିପିଂ। ହଁ, ଆମର୍ ଯେନ୍ଟା ରେଗୁଲାର କୁର୍ତ୍ତି ଗୁଡ଼ାକ ବନୁଛେ, ଯେନ୍ଟା ମାର୍କେଟରେ ଆପଣ ବହୁତ ଦେଖୁଛନ୍, ସେନ୍ତା ଆମେ ବି ବନଉଛୁଁ। ବଟ୍ ଯେନ୍ଟା ଡିଜାଇନର ହଉଛେ, ଡିଜାଇନରଟା ଟିକେ ଏକ୍ସଟ୍ରା ରହୁଛେ। ଡିଜାଇନର ମାନେ ଆପଣମାନେ ଅଲଗା କେନ୍ ସେନ୍ସରେ ନଉଛନ୍, ମୁଇଁ କହି ନି ପାରେ। ଡିଜାଇନର ମାନେ ନା, କାମ୍ ଫିନିସିଂରେ ହେଇଥିବାଟାକେ ଆମେ ଡିଜାଇନର କୁର୍ତ୍ତି କହେସୁଁ। ସବୁ କୁର୍ତ୍ତି ଡିଜାଇନର କୁର୍ତ୍ତି, କେନ କଟା ଛଟା କରି ଯୁଡ଼ି ଦେଇଥିସନ୍, ବଟନ୍ ଫଟନ୍ ଲଗେଇ, ସେଟା ଡିଜାଇନର କୁର୍ତ୍ତି ନାଇଁ ସେ। ଯେନ ଯେନ୍ତା ବଢ଼ିଆ କାମ୍ ହେଇଥିବା ନା, ପୁରା ଫ୍ଲଲେସ୍ କାମ୍ ଯେନ୍ଟା ହେଇଥିବା, ସେଟା ହିଁ ଡିଜାଇନର ଏ। ଡିଜାଇନର କିଛି ଭୁଲ ନାଇଁ କରେ। ଏଇଟା ଦେଖୁନ୍, ଇଟା ହାତ ପ୍ଲେନ୍ ଅଛେ, ପ୍ଲେନ୍ ନାଇଁ ରହେବାର୍ କଥା। ଏଥିରେ ଯେନ୍ ବ୍ଲାକ୍ ବର୍ଡରଟା, ଇ ଯେନ୍ କଲା କପଡ଼ା ପ୍ଲେନ୍ ଦିଆହେଇଛେ, ଇନ ଦେବାର୍ କଥା। ଇଟା ଟିକେ ମିଷ୍ଟେକ୍ ହେଇଯାଇଛେ। ଆପଣମାନକେ ଦେଲା ବେଲକେ ଆମେ କଲା କପଡ଼ାଟା ଲଗେଇକିରି ଦେମୁ। ଏ ଦେଖୁନ୍, ଘେର ବି ବଢ଼ିଆ ପାଏବେ। ଆଉ ଆମର୍ ଲାଇନିଂ ଯେନ୍ଟା ପଡୁଛେ ନା, ପିଓର କଟନ୍ ବାଲା ଲାଇନିଂ, ପିଓର କଟନ୍ ବାଲା ଲାଇନିଂ ହେ। ସେ ମାନେ ଧୁଇଲା ପରେ ଶ୍ରିଙ୍କ ହେବା, ପିଓର କଟନ୍ ବି ହେ, ଶ୍ରିଙ୍କ ବି ହେବା। ସେଥିର୍କାଜେ ମୁଇଁ କହେସିଁ ଗୁଟେ ସାଇଜ୍ ସବୁବେଳେ ଲୁଜ୍ ନେଇଥୁନ୍। ଏଇଟା ଦେଖୁନ୍, ମଝିରେ ହାତୀ କପଡ଼ା ଦିଆ ହେଇଛେ। ଏଇଟା ବି ଆସବା 1650 ଆସବା। ଏଇଟା ହାତୀ କପଡ଼ା ଦିଆ ହେଇଛେ ବୋଲି ଟିକେ ରେଟ୍ ହେ। ଏଇଟା ଆସବା 1650। ଏଇଟା ଗୋଟେ ଦେଖୁନ୍, ଆଉ ଆମର ସବୁ ପ୍ରଡକ୍ଟ ଇଣ୍ଟରଲକ୍ କରିକି ଦିଆ ହଉଛି। ମାର୍କେଟରୁ ଟିକେ ଡିଫରେଣ୍ଟ ବି ଅଛେ। ସେମ୍ ଡିଜାଇନ ଦେଖିଦେବେ ଆପଣ, କିନ୍ତୁ ଷ୍ଟିଚିଂ ଯେନ୍ଟା ହଉଛେ, ମେନ୍ ଫରକ ହଉଛେ ଷ୍ଟିଚିଂଟା କେନ୍ଟା, ଲାଇନିଂ କେନ୍ତା ଦିଆ ହଉଛେ। ଆର୍ ପ୍ଲସ୍ ମାର୍କେଟରୁ ଯେନ୍ଟା ରେଡିମେଡ୍ ଘିନୁଛନ୍ ନା, ବଡ଼ ବଡ଼ ଟାଙ୍କା ପୁରା, ଆପଣ ପିନ୍ଧିବେ କି ନାଇଁ ପିନ୍ଧିବେ ସେଟା ଖୁଲି ଯାଇଥିବା ନା, ବଟ୍ ଆମର ହେନ୍ତା ସିଷ୍ଟମ୍ ନାଇଁନ। ଆଉ ପୁରା ଯେନ୍ଟା ପ୍ରପର ଫିନିସିଂ କରିକି ହିଁ ଆପଣମାନକେ ଦିଆ ହଉଛେ। ତ ପ୍ରାଇସ୍ ସାଙ୍ଗେ କମ୍ପେୟାର, ମୁଇଁ ବାରମ୍ବାର କହୁଛେ, ପ୍ରାଇସ୍ ସାଙ୍ଗେ କମ୍ପେୟାର ନାଇଁ କରୁନ୍, ଅନଟିଲ୍ ଅନଲେସ୍ ଆପଣ ଆମର ପ୍ରଡକ୍ଟ ୟୁଜ୍ ନାଇଁ କରିଛନ୍। ୟୁଜ୍ କରୁନ୍, ଦେନ୍ ପ୍ରାଇସ୍ ସାଙ୍ଗେ କମ୍ପେୟାର କରୁନ୍, ମୁଇଁ ହଁ କହେମି, ଯାହା ବି ହେଲେ ହଁ କହେମି। ବଟ୍ ନି ୟୁଜ୍ କରିକିରି ବହୁତ ରେଟ୍ କହୁଛନ୍, ଇଟା ବି ଠିକ୍ ନାଇଁ ସେ ନା। ୟୁଜ୍ କରବାର୍ କଥା। ଆଉ ସେ ସମ୍ବଲପୁରୀ ଏ, ଇଟା ଗୁଟେ ହ୍ୟାଣ୍ଡଲୁମ୍ ଏ, ଯେନ୍ଟା କି ଆମର୍ ମେନଲି ଆମର୍ ଓଡ଼ିଶାର ପ୍ରାଇଡ୍ ଏ। ଇଟାକେ ମୁଇଁ ଫୁଟପାଥ ବାଲା ଜିନିଷ ବନାବାର୍ ଲାଗି ବିଲକୁଲ ବି ନାଇଁ ଚାହେଁବାର୍। ତ ଯେନ୍ ମାନକେ ଆଉ ସେ ଜିନିଷ ଯେନ୍ଟା ମୁଇଁ କହୁଛେ ଫୁଟପାଥ ବାଲା ଜିନିଷ ନା, ୟୁଟ୍ୟୁବରେ ଯାହାକୁ ଦେଖ ଆପଣକେ ବିକବେ 600 ଟଙ୍କାରେ, ଇ ଜିନିଷ ମାନେ 1000 ଟଙ୍କା, 1200 ଟଙ୍କାରେ ବିକୁଛନ୍। ବଟ୍ ମୁଇଁ ନାଇଁ ବିକବାର୍। ମୁଇଁ ଇଟା କହୁଛେ, ଇଟା 1500 ଟଙ୍କା ଆସବା, 1550 ଆସବା। ଏନ୍ତା କୁର୍ତ୍ତି ମାନେ ଯେନ୍ଟା ଟିକେ ବେଶୀ ମଝିରେ କପଡ଼ା ଭଲଟା ଲାଗୁଛେ, ସେଟା ଆପଣଙ୍କୁ 1600, 1650 ଆସବା। କାହିଁକି ଆମର ପ୍ରଡକ୍ଟକେ ନା ହ୍ୟାଣ୍ଡଲୁମ୍କେ ହ୍ୟାଣ୍ଡଲୁମ୍ ହିସାବେ ବନା ହଉଛେ, ଫୁଟପାଥର ଜିନିଷ ହିସାବେ ବିଲକୁଲ ବି ନାଇଁ ବନା ହେବା। ତ ପ୍ରାଇସ୍ ସାଙ୍ଗେ କମ୍ପାରିଜନ୍ କରୁନ୍, ବଟ୍ ପ୍ରଡକ୍ଟ ୟୁଜ୍ କଲା ପରେ କରୁନ୍। ଇଟା ଦେଖୁନ୍, ଘେର ବି ଦେଖୁନ୍, କଟ୍ ଅଛି ସବୁ ଗାଉନରେ। ଇତାର ସବୁ ଗାଉନରେ କଟ୍ ଅଛି। ଗାଉନ ବେଶୀ ନାଇଁ ନ, ଚାର୍ ପାଞ୍ଚଟା ଅଛି। ଆମେ ଏତ୍କି ତାର୍ ମାନେ ଧ୍ୟାନ ଦେଇକିରି ଗୋଟେ ଗୋଟେ ପ୍ରଡକ୍ଟ ବନଉଛୁଁ ଯେ ମୋର 7 ଦିନେ ବୋଧେ ପାଞ୍ଚଟା ଗାଉନ ଇଟା ହେଇଛି, ଆଉ ଷ୍ଟ୍ରେଟ୍ କୁର୍ତ୍ତି ହେଇଛି, 5 ଦିନ କି 6 ଦିନରେ ହେଇଛି। ଆପଣ ଦେଖୁଥିବେ ୟୁଟ୍ୟୁବରେ ଡେଲି ଡେଲି ଲୋକ ଅପଡେଟ୍ ଦଉଛନ୍, ଡେଲି ଡେଲି। ମାନେ ଏତ୍କି ସ୍ପିଡ୍ ତାଙ୍କର ଷ୍ଟିଚିଂ, ଏତ୍କି ତାଙ୍କର ଷ୍ଟିଚିଂରେ ମାନେ କାଣା ମୁଇଁ ତ ନି ଜାନିନ୍, ବଟ୍ ମୁଇଁ ବି ଘିନିକିରି ବିକୁଥିଲି। ବହୁତ କଷ୍ଟମର କମ୍ପ୍ଲେନ୍ ଆସଲା ପରେ ମୁଇଁ ହିଁ ସବୁ ନିଜେ, ଯେହେତୁ ମୁଇଁ ନିଜେ ଡିଜାଇନିଂ କରିଛେ, ନିଜେ ଡିଜାଇନ କରିକିରି ମୁଇଁ କୁର୍ତ୍ତି ଗୁଡ଼ାକ ବନାସି। ଦେଖୁନ୍, ଏଟା ଗୁଟେ, ଇତାର ନେକ୍ ଡିଜାଇନ ଦେଖୁନ୍। ଏଟା ଘେର ଆସବା ଆପଣକେ, ଏଥିରେ କିଛି କଟ୍ ନାଇଁନ। ଆଉ ତଲେ ବୁଟି କପଡ଼ାରେ ଏଇଟା ଦିଆ ହେଇଛେ ଘେର। ଏଇଟା ଆପଣ ଯେନ୍ସି ବି ସାଇଜ୍ କୁର୍ତ୍ତି ମାନଙ୍କର ଖୋଜିବେ, ଆମେ ଦେଇପାରମୁ, ବଟ୍ ଷ୍ଟିଚିଂ ଲାଗି କିଛି ଦିନ ଲାଗ୍ବା। ଆମେ ମେନଲି 42 ଆଉ 46 ଇ ଦୁଇଟା ବେଶୀ ବନାସୁଁ। 44 ଆଉ 38, ଆପଣ ମତେ 30 ସାଇଜ୍ ବି ମାଗବେ, ମୁଇଁ 30 ସାଇଜ୍ ବି ଦେଇପାରମି, ବଟ୍ ଟିକେ ଟାଇମ୍ ଲାଗ୍ବା। ଏଇଟା ଗୋଟେ ଦେଖୁନ୍, ୟେଲୋ କଲରରେ, ୟେଲୋରେ ବିଜୟଲକ୍ଷ୍ମୀ ଦିଆ ହେଇଛେ। ମାନେ କେତେ I catching ଲାଗୁଛେ ଦେଖୁନ୍। ଇ ସେମ୍ ପ୍ରଡକ୍ଟ ଆପଣ ମାନେ ଫେସବୁକରେ ବି ସବୁ ମାର୍କେଟ ପ୍ଲେସ୍ ଦେଖିଦେବେ, ୟୁଟ୍ୟୁବରେ ବି ସମସ୍ତେ ବିକୁଛନ୍, ଦେଖିପାରବେ। ଇ ସେମ୍ ପ୍ରଡକ୍ଟ ମୁଇଁ କହି ନି ପାରେ, ବିକୁ ବି ଥିବେ କି କମ୍ବିନେସନ୍ କି କରି ବି ଥିବା କି ନି ବି କହି ନି ପାରେ, ବଟ୍ ମିଲୁଥିବା, ସିଓର ମିଲୁଥିବା। ବଟ୍ ଆମର ଯେନ୍ ଷ୍ଟିଚିଂ କ୍ୱାଲିଟିଟା ରହେଲା, ଆମର ଯେନ୍ ଫିନିସିଂ, ଯେନ୍ ସାଇଡ୍ରେ ଯେତ୍କି ମାର୍ଜିନ୍ ଦିଆ ହଉଛେ, ସେ ସବୁ ଯେନ୍ ମାନେ ଆମର ଲାଇନିଂ ୟୁଜ୍ କରା ହଉଛେ, ସେ ସବୁ ପୁରା ଅଲଗା ଏ। ଲାଇନିଂ ୟୁଜ୍ କରବା ଟେକ୍ନିକ୍ ବି ପୁରା ଅଲଗା ଏ। ତ ସେଥିର୍ କାଜେ ଆମେ ବେଶୀ ବି ଏକ୍ସଟ୍ରା ପଇସା ନାଇଁ ନିଆହେବାର୍, ହେନ୍ତା ଏକ୍ସଟ୍ରା ମାର୍ଜିନ୍ ନିଆ ହଉଛେ, ଯେନ୍ଟା ମିନିମମ୍ ମାର୍ଜିନ୍ ଗୁଟେ ସେଲର୍ ରଖବାର୍ କଥା ସେତ୍କି। ଏଟା ଦେଖୁନ୍, ଏଟା ବି ମଝି କଟ୍ ଅଛେ, ଗାଉନରେ ପ୍ରପର ଘେର ବି ପାଇଯିବେ ଆପଣ। ବୁଟି କପଡ଼ାରେ ଦିଆ ହେଇଛେ ତଲରଟା, ବର୍ଡରଟା ଦେଖୁନ୍, ଆଉ ପଛାଡ଼େ ବି ଏଟା ଦିଆ ହେଇଛେ। ତ ଇ ଏତ୍କି ଥିଲା ଆଜି ବୋଧେ ପାଞ୍ଚ ଛଅଟା ଷ୍ଟ୍ରେଟ୍ କୁର୍ତ୍ତା ଦେଖିଲେ, ଆଉ ହେନ୍ତା ଗାଉନ କିଛିଟା ଦେଖିଛନ୍। ନେକ୍ସଟ ଆଉ ଗୁଟେ ଭିଡ଼ିଓରେ ମୁଇଁ ବେଗ୍ କଲେକ୍ସନ୍ ଆନମି, ବେଗ୍ ଏବେ ନି ଦେଇ ହୁଏନ। ତ ଯେନ୍ ମାନକେ ଇଟା ଭଲ୍ ଲାଗୁଛେ, ମତେ ସ୍କ୍ରିନସଟ୍ ନେଇକି ଇନ ଦିଆ ହେଇଥିବା ହ୍ୱାଟ୍ସଆପ୍ ନମ୍ବରରେ ମତେ ମେସେଜ କରୁନ୍। ଆଉ ଗୁଟେ ଗ୍ରୁପ୍ ଲିଙ୍କ୍ ବି ଦିଆ ହଉଛେ, ଯେନ୍ ମାନେ ଇଣ୍ଟରେଷ୍ଟେଡ୍ ଅଛନ୍ ଗ୍ରୁପ୍ରେ ଜଏନ୍ ହଉନ୍। Thank you.